ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ସରିଗଲା ନୂଆଖାଇ, ଆସିଯିବାନ ଦଶରା। ଚୁମ୍ମା ଚୁମ୍ମା ଦେ ଦେ, ଚୁମ୍ମା ଚୁମ୍ମା ଦେ ଦେ ଚୁମ୍ମା। ଇ ସରିଗଲା ନୂଆଖାଇ, ଆସିଯିବାନ ଦଶରା। ଆର୍ ସରିଗଲା ନୂଆଖାଇ, ଆସିଯିବାନ ଦଶରା। ଏ ତମକୁ ହେତେ କରିଲ, ଏ ତୁମର ମୋର୍ ଖାଏଲ ମକର, ଆସିଅଛେ ତୁମର ପରା, ହଏଲୋ ଲାଗୁଅଛେ ନୁରା ନୁରା। ତୁଇ ଅଛୁ ଚୁଟିଆ ଏଡ଼କିଟେ, ଏଡ଼କି ରାଧା କେନ୍ତା କରି ନାଇଁ ବଏଲୁ? ଇ ରାଧାର ସାଙ୍ଗେ ଆର୍ ମୋର୍ ସାଙ୍ଗେ ତୁଳନା କାଣା ଅଛେ? କେନ୍ତି ନାଇଁ କରମି ତୁଳନା? ଇଲିଶର ସାଙ୍ଗେ ରାଧାର କାଁ ତୁଳନା ଅଛେ? ମାଗୋ, ହଦରି ଦଉଛ ଯେ ଆର୍ ଇଲିଶ ବଲ ଦଉଛ ଯେ। ନାଇଁ, ନାଇଁ, ସେ ଯେ କାମ ଜେଡ଼େ ନି ଆର୍ ସାମାନ ହେତକି ଯଦି ଦେଲେ ବୋଲେ ନାଇଁ ପୁଷେ ବାବୁ। ନାଇଁ ପୁଷାବା ମାଗୋ, ଛୁଆ ପିଲା ଛାଡ଼ିକିରି ଆଇଛେ ମାହଲିଆ। ଆ ଦେବ, ଯାହା ବି ହଉ, ଯେନ୍ତା ବି ହଉ ନି କି। ହଁ, ଆନ୍ ଦେବ ହେଲା। ବୁଝିଲେ କହୁଛି। ହଁ, ଦେମ। ହଁ, ଆନ୍ ଦେବ। ଏ ସବୁ ଆନ୍ ଦେମୁ ତ? ହଁ, ସବୁ, ସବୁ ଆନ୍ ଦେବ। ଠିକ ଅଛି। ତାହେଲେ ତମେ ଯାଅ। ହଁ, ଠିକ ଅଛି, ଯାଉଛି। ଗଲୁ। ହ୍ୟାଲୋ, ପୁଟକି। ନା ବୋ, କେନ୍ତା ମାଉନି ଥୁସୁ? ପୁଟକି ବୋଲଛେ ଦେଖ ତ ଯେ। ହଁ? ଆମର କୁଟୁମ ଜାଗା ପୁଟକି ବୋଲି ମାଉନି ଯେ ଦେଖ। ମୁଇଁ କେନ୍ ଜାଗାରେ ଥିମି, ସେ ଜାଗାର ନାଁ ନି କହିଲେ ତମେ କେନ୍ କେ ଆନିଦେବ? ହଏ ଗା, କେନ ଥିବୁ? ଘରେ ଥିବୁ, ଘର କେନ୍ ଆଇଦାମି? ଆର୍ କେନ ଥିବୁ ନାଇଁ କାଁ ଗୋ? ଘରେ ମୁଇଁ ସବୁବେଲେ ରହେସି। କାଁ ଡରୁଛୁ? ମୁଇଁ ଘରେ ସବୁବେଲେ ରହେସି କେଁ? କେନ ରହେସୁ? ମୋର୍ ଜାଗା କହି ଦଉଛେ, ଶୁନ। କହ ତ। ଏ ତୁମେ ନାଇଁ ଗଲେ ନାଇଁ ଚଲେ। ମୁଇଁ ତ ଯାଉଛେ କଲେ କଲେ ବଏଲା। କେନ? ଆଜି ରାତିରେ। ଆଜି ରାତିରେ। ଅଗା ବଏଲା ତୁତି। ଏ ପୁଟକି ବଏଲା, ଇଆଡ଼ା। ତାର ମନେ ମନେ ପଲେଇ ଯିମି ବଲସି। ଦେଖ ତ ପୁଟିଲ ଫାଟ। ହଁ, ତାର ଫାଟ କାରେ। ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତି କାକା। ମୁଇଁ ତ ବସିଥିମି ଯମୁନାର କୂଲେ। କେନ୍ କୂଲ କେ ମୁଇଁ ଢୁଣେ ହେଇଯିମି ଗୋ? ଆରେ ହେ ଯମୁନା କୂଲେ ମତେ ନି ଭେଟବ। ହଁ। ମୁଇଁ ତ ବସିଥିମି କଦମ ତଲେ। କଦମ ତଲେ। ଆରେ ହେ କଦମ ତଲେ ଇ ପିଲାକେ ଯଦି ନି ଭେଟଲ। ହେ! କଦମ ଗଛର ଟିପି କେ ନିହା କବ ଦିଖେ କି ନା, ନା ବଇଥିସି। ଏ ବୁଆ, ତୋର ମା ବର ଗୁଟେ ବୋଲେ ଛୁଆ। ଇ ଗଛ କେ ନେଇ ଚଢ଼ବୁ, କେନ୍ ଖୁଟି ଖୁଟା ଲାଗେ ତୋର ପୁଟା ଗଦେ ହେଇଯିବା। ଯେନ୍ ମଜା ଫିକି ହଉତ ନା, ଇ ବନ୍ଧେ ଯିବ। ଦେଖୁଛ? ବମୁଣ ଗଛ କେ ଚଢ଼ି ବମୁଣ ଗଛ କେ ଚଢ଼ି କରି, ଇ କରି ଗବଡ଼ କରେ। ଦୁତି ଗୋ, ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତିକା, ବସିଥିମି ଯମୁନା କୂଲେ। ଦୁତି ଗୋ, ବସିଥିମି କଦମ ତଲେ, ମୋର୍ ଧନରେ ମାଇ କେନ୍ ବନାଡ଼େ ଗେଲେ। ହଁ, ଦେ ଗଲାନ ବିଚରା, ଦୁଃଖ କରି ଯାଉଛେ ଗାଁ ଗାଁ ମନ। ଯାଉଛେ ତ। ଫେର୍ କାଣା ଭୁଲଲୁ? ଦେଖ, ଯଦି ମୋର୍ ମାଇକେ ବୁଝାବ ନାଇଁ ବୁଝବେ। ହଁ। ଲାଷ୍ଟ ରେ, ଲାଷ୍ଟ ମୋମେଣ୍ଟ ରେ ଯେତେ ବୁଝାଲେ ନି ବି ନାଇଁ ବୁଝବେ ଯଦି। ଯେନ୍ତା ବି ବୁଝାମି ବୋଲି ଆଶା ଟେ ଅଛେ ଯେ। ଇ ତୋର ପିଲାକେ 11ଟା ସିଲେନ୍ ଲାଗିଥିଲା ବୋଲେ। କାଇଁ କାନ୍ଦୁଛୁ? 17ଟା ସିଲେନ୍ ଲାଗିଥିଲା ବୋଲମି, ହେଲା? ଆଗ 13ଟା ବୋଲମି। ହଁ। 11ଟା ବୋଲେ ଚୁପ୍ କରବା। ହଁ, ଯା, ଯା, ଏ ବା। ଏ! ଏକ ମୁହିଁ ହେଇଯା। ଗଲା କାଁ? ହଁ। ନେଇ ଠକା ଗୋ ବୁଆ। କେନ୍ତା ହେଇଯାଉଛୁ ଯେ? ଦେଖୁଛୁ, କେନ୍ ଦିନର କେନ୍ କଥା। ଆର୍ ଲୁଚନ ଖାଉଛେ ଖୁଦଲେ ଥା, ଜାନଛୁ ତୁଇ ହେଟା? କେ ମା, ତୋର କାଣା ଦୁଃଖ ହେଲା ଫେର୍? ଦେଖୁଛୁ, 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 ଦେଖୁଛୁ। ମନେ ହାସି ହୋ। ମୋର୍ ଲାଗି ପରା ହେନ୍ତା ହଉଛେ। ଆଦ୍ ଯାଉଛେ। ଯା, ଏକ ମୁହିଁ ହେଇଯିବୁ, କାହାନେ କଥା ନାଇଁ ହେବୁ। ନା ଗୋ। ହେ ବଢ଼େଟା, ଅଗଲାଟା, ଜାନା ହେଲା ଟୁକୁର ପୁସୁର ହେଇଦେବା। ଯେ ମୋର୍ ସାଙ୍ଗେ ଘାଟ ଚାଲ୍। ଆ, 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 ଆ। ମୋର୍ ସାଙ୍ଗେ ଘାଟ ଯିମା ଚାଲ୍। କେନ୍ କଥା ରହେ, ଶାନ୍ତିରେ କଥା ହେତା ଗୋ। ସବୁବେଲେ ମୁହଁ ତମ୍ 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 ହେଇଯାଉଛେ। ତତେ ଦେଖଲା ବେଲେ ମୋର୍ କଲଜା ନାଚୁଛେ। ନାଚୁଛେ? ହଁ। ଦେ ନାଚି ଦେ ତିନ। ହଁ? ନାଚି ଦେ। ହଲେଇ ଦେମି ଦେଖ। ଯେ ମୋର୍ ମକର ଘରକେ ଘାଟ ଚାଲ୍ ଯିମା। କେନ୍ ମକର ଘରକେ? ହେ ମକର ଘରକେ। ମୋର୍ ମକର ଘରକେ ଯିବୁ ବେଲେ ତତେ କୁକୁର ଗୁଡ଼ା ଦୁ ମଗେଇ ଦେମି କେନାଲ ଫାଲରଟା। ତୁଇ ଦେମି ବଲସ ଠକି ଦେସୁ, କିଏ ଯିବା ତ? ଆଜି ଦେମି ଚାଲ୍, ମଗେଇ ଦେମି। ହଁ। ହେତିରେ ମୋର୍ ଦଦା ପଲା। ମୋର୍ ମକରକେ ମୁଇଁ କେତେ ହେତାସି ଜାନସୁ? ଏରା ତ, ହେତିରେ ତୋର୍ ଲାଗି ପଲେଇ ଆଇଛେ। ନାଇଁ ଆଇତେ, ଥା ଚୁକୁ ଥା, ଥା ଚୁକୁ ଥା। ମାମୁଁ ଗୋ, ମୋର୍ ମକରକେ କେତେ ହେତାସି ଜାନଛୁ? ହଏ ଗୋ ନି ବୋଲି, ମାମୁଁ ଗୋ ବୋଲଛେ। ତତେ ହଏ ଗୋ ବୋଲଛେ। ତତେ କଣ ସକେ, କାଁ କରି ରେ ବଏଲା କେ ହଏ ଗୋ, ହଏ ଗୋ, ହଏ ଗୋ ବୋଲଛେ ଖାଲି ଗାଁର ଛୁଆ। ତୁମ ବଲା ଟିକେ ବଲା କେ ବଢ଼ି ଯାଉଛେ।